ଦର୍ଶକ ବନ୍ଧୁ, ଏଇଟା ଆମର ଅଜିତ ଭାଇ କାଣା ଦୁଇ ପଦ କହେବେ। ନମସ୍କାର ଦର୍ଶକ ବନ୍ଧୁ, ଆଜି ଆସୁନ୍ ଆମର ବଙ୍ଗୋମୁଡ଼ାକେ, ସେନେ ହେବା ପ୍ରୋଗ୍ରାମ, ପୁରା ଟାଉନରେ ହେବା। ଥରେ ହେଇଥିଲା ସେ ଜାଗାରେ, ବର୍ଷା ହେଲା, ନି ହେଇପାରିଲା, ଆଜି ଫେର୍ ହେବା, ଫେର୍ ଆସୁନ୍ ଧୁମକୁଟା କରିଦେମା। ନମସ୍କାର। ଆଜି ପ୍ରୋଗ୍ରାମ ଅଛି ବଙ୍ଗୋମୁଣ୍ଡା ଟାଉନରେ ପୁରା ଆଜ୍ଞା, ଆପଣମାନେ ଆସୁନ୍। ସାର୍, କାଣା କହେବେ ଦେବେନ ଭାଇ? ଆଜ୍ଞା ମାନେ ନମସ୍କାର, ଆର୍ ଆସୁନ୍ ବଙ୍ଗୋମୁଣ୍ଡା ଟାଉନକେ। ଆଉ କାଣା କହେମି, ସେ ଜାଗାକେ ଆସୁନ୍, ଫୁଲ୍ ଏନ୍ଜୟ କର୍ମା। ଆର୍ ସେନ୍ତା ହିସାବରେ ବି ଟିକେ ଆସୁନ୍, ଥଣ୍ଡା ଫଣ୍ଡା ତ ହଉଛେ, ଟିକେ ସେନ୍ତା ଶାଲ୍ ସୁଲା ଧରିକି ଆସବେ। ଆର୍ ଆମର୍ ମିନି କାଁ ବୋଲବେ ଯେ ଆମର ମାର୍କଣ। ଆଜ୍ଞା ନମସ୍କାର। ମାର୍କଣ କହ। ଆଉ ଆଜି ଆସୁନ୍ ବଙ୍ଗୋମୁଣ୍ଡା, ମୌଜ କର୍ମା, ମସ୍ତା କର୍ମା ଏବଂ ଏନ୍ଜୟ ବି କର୍ମା। ବାଃ, ତିନିଟା ଜିନିଷ। ହଁ। ହେଲା ଜି। ଆର୍ ଗାନାଟା ଗାଇଲେ ଆମର ଅଜିତ ଭାଇ ମାନ୍ଦଲି ବଜାବେ। ମାନ୍ଦଲିଆ ଗୀତ ଗାଇ ଦଉନ୍। ହଉ, ଠିକ୍ ଅଛେ। ଆଜି ଫାର୍ଷ୍ଟ ଟାଇମ୍ ତ ମୁଇଁ ମା ଭୁଆସେନ ଦେବୀରେ ବାଣ୍ଡି ଭୂମିକା କରବାକେ ଯାଉଛେଁ। ତ ଯେହେତୁ ଦୂତୀ ରୋଲରେ ଥିନି, ଦୂତୀର ପଦେ ଗାଏମା। ହଁ। ନାଇଁ କରେ ମୁଇଁ କୁଟୁନି କାମ ଗୋ ମାମୁଁ। ଏରେ। ନାଇଁ କରେ ମୁଇଁ କୁଟୁନି କାମ ଗୋ ମାମୁଁ। ଚାଲ, ଚାଲ ଟିକେ, ଚାଲୁ, ଚାଲୁ। ଧିକ ଜନମ ଗୋ ମାମୁଁ, ନାରୀ ଜନମ। ଚାଲୁ ଟିକେ, ଚାଲୁ। ଧିକ ଜନମ ଗୋ ମାମୁଁ, ନାରୀ ଜନମ। ଆଚ୍ଛା। ମାମୁଁ ଗୋ, ନାଇଁ କରେ ମୁଇଁ କୁଟୁନି କାମ। କିଏ ରେ? ନାଇଁ କରେ ମୁଇଁ କୁଟୁନି କାମ ଗୋ ମାମୁଁ। ଧିକ ଜନମ ଗୋ ମାମୁଁ, ନାରୀ ଜନମ। ତ ଲମ୍ବା ନହରା ଧରିକିରି ଆର୍ କାଣା ବଜାବ? ଆଗୋ କାନି ପନ ତମେ ଲାଇ, ଦ୍ୱାରେ ଦ୍ୱାରେ ମାଗିବି ଯାଇ ଗୋ, ଦ୍ୱାରେ ଦ୍ୱାରେ ମାଗିବି ଯାଇ। କାନି ପନ ତମେ ଲାଇ, ଦ୍ୱାରେ ଦ୍ୱାରେ ମାଗିବି ଯାଇ ଗୋ, ଦ୍ୱାରେ ଦ୍ୱାରେ ମାଗିବି ଯାଇ। ବୁଲି ନାନା ଦେଶ ନାନା ଗ୍ରାମ, ବୁଲି ନାନା ଦେଶ ନାନା ଗ୍ରାମ ଗୋ ମାମୁଁ। ନାରୀ ଜନମ ଗୋ ମାମୁଁ, ଧିକ ଜନମ। ବହୁତ ବଢ଼ିଆ ଗାଉଛ। ଯାହା ବି ହଉ, ଯାହା ବି ହଉ, ଆଜି ଆସୁନ୍ ବଙ୍ଗୋମୁଣ୍ଡା ଗାଁକେ, ଫୁଲ୍ ଏନ୍ଜୟ କର୍ମା। ଫୁଲ୍ ଏନ୍ଜୟ କର୍ମା ପୁରା। ଆସୁନ୍, ବାଧ୍ୟ ଆସବେ। ଆର୍ ଯିଏ କି ମୋର୍ କଣ୍ଟାମାଞ୍ଜିର ଶଙ୍କର ଭାଇ, ଆର୍ କିଶୋର ଆଜ୍ଞା, ଆର୍ ମୋର୍ ଚୁଲି ଫୁଙ୍କାର ମୋର୍ ସମୁଦି ଚନ୍ଦ୍ରମଣି କୁମ୍ଭାର ଆଜ୍ଞା, ଆର୍ ମୋର୍ ଶାନ୍ତା ଭାଇ, ସମସ୍ତେ ଆସ ଆଜି। ଆର୍ ଯିଏ କି ଆମର୍ ବଙ୍ଗୋମୁଣ୍ଡାର ମୋର୍ ବବୁଲ ଭାଇ, ଆଉ ଗୁଟେ ମୋର୍ ବେଷ୍ଟ ଫ୍ରେଣ୍ଡଟେ, ସେ ଭାଇ ବି ମତେ ଫୋନ୍ କରିଥିଲେ, ଆସ ଆଜି ଯାଉଛୁଁ।